ଅରେଞ୍ଜ, ବ୍ଲୁ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଇହାଦେ ସକାଲର ବାଜିଲାନ 9। ଆଉ ଦେଖିପାରୁଥିବେ ଖରା ଟିକେ କମିଛେ ଅବଶ୍ୟ ନିକେ, 41-42 ଡିଗ୍ରୀ ରହୁଛେ, ବାକି ନିକେ ଗରମ ବହୁତ ହଉଛେ। ଆଉ କପଡ଼ା ହେଟା ମେସିନ୍ରେ ଲଗେଇଛେଁ ନି ଶୁଖାବାର୍ ତାଲି। ଆଉ ଏଇଟା ଭିଡ଼ିଓ ବି ଏଡ଼ିଟିଂ କରସିଁ, ଇ ଟାଇମ୍ରେ କାମ୍ ଧାମ୍ ସାରସିଁ ଆରୁ ଆଉ ଆପଣମାନଙ୍କର ସାଙ୍ଗେ କଥା ବି ହେସିଁ। ତ ଇହାଦେ ମୁଇଁ ପିଉଥିଲି ବ୍ଲାକ୍ କଫି। ବ୍ଲାକ୍ କଫି ଆଉ ଇ ଗ୍ଲାସ୍କେ ନି ଯିବେ, ଏଇଟା ମୋର୍ ଫେଭରେଟ୍ ଗ୍ଲାସ୍। ଏଇଟା ହର୍ବାଲ୍ ଲାଇଫ୍ର ଆଗରୁ ଯେନ୍ଟା ମୁଇଁ ପିଉଥିଲି କିନି ତାର୍ ଇ ଗ୍ଲାସ୍ ମତେ ପୁରା ବହୁତ ଭଲ୍ ଲାଗ୍ସି। ବେଲେ ଏଥିରେ ମୁଇଁ ପୁରା ଥରେ କିନି ଅଧା ଲିଟର ପାଏନ୍ ଧରସି। ବେଲେ ଯେନ୍ ପାଏନ୍ ବି ମୁଇଁ ଥଣ୍ଡା ହଉ ଗରମ ହଉ, ଯେନ୍ ପାଏନ୍ ବି ପିସି ନିକେ ଏଥିରେ ହିଁ ପିସି, ମତେ ବହୁତ ଭଲ୍ ଲାଗ୍ସି। କପ୍ ମାନଙ୍କୁ ସେ ଗ୍ଲାସ୍ କପ୍ ବାହାର କର, ଧୁଅ, ପିଅ, ଧୁଅ, ରଖ, ଯତନ ଥି କିଏ ପାରେ? ଏଇଟା ପ୍ଲାଷ୍ଟିକ୍ଟା ଜାଣା ହେଲେ ଯେନେ ଜାଣା ପକେଇଦେଲେ ବି ଟିକେ ଫରକ୍ ନି ପଡ଼େ। ବେଲେ ହେଥିର୍ ଲାଗି ଏଇଟା ମୋର୍ ଫେଭରେଟ୍ ଏ ପୁରା। ଆଉ କାଲି ନିକେ ମୁଇଁ ପୁରା ଅଧା କେଜି ପଣସ୍ ଖାଇଛେଁ। ବିଶ୍ୱାସ ନି କରବେ, ଅଧା କେଜି ପଣସ୍ ଖାଇଛେଁ ଯେ ଆଜି ମୋର୍ ଓଜନ ପୁରା ବଢ଼ି ଯାଇଛେ। ହେନ୍ତା ଡେଲି ଓଜନ କଲେ ହେନ୍ତା ହିଁ ହେସି, ବାକି କାଁ କରବେ, ଟିକେ ଆମର୍ ଡେଲି ମୁଇଁ ଓଜନ ଟିକେ ଦେଖ୍ସି ସକାଲୁ ଉଠୁନ୍ ସାର୍। ଆଉ ଆପଣମାନଙ୍କୁ ନି ଦେଖେଇନ ମୁଇଁ, ଆଉ 2-4 ଦିନ ତ ଯୋଉ ଆର୍ କମାଲେ ଯାଇକରି ଦେଖାମି। ପୁରା ବହୁତଟେ ବଢ଼ି ଯାଇଛେ ଇହାଦେ, ଦେଖିପାରୁଥିବେ ମୁହଁ ଫୁଲି ଯାଇଛେ। ମୁହଁ ଫୁଲଲା ବେଲେ, ଓଜନ ବଢ଼ଲେ ମୁହଁ ଫୁଲସି ମୋର୍, କେନ୍ତା ଯେ କିଏ ଜାନେ। ବେଲେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତଲକେ ଯାଏସିଁ, ଦୁଇ ଛୁଆ ଶୁଇଛନ୍ ତାଲି, ଆଜି ସଣ୍ଡେ ଅଛେ। ଆଉ ଆର୍ ମା ନିକେ ଆଜି ଆମର୍ ଆୟୁଷ୍ର ମାମା ଯେନ୍ଟା ପଲାବେ ନ ଆଜି, ବେଲେ ଆର୍ ଶାଢ଼ୀ ଗୁଟେ ଘିନି ଯିମା ବୋଲିକିରି କାଲି ଠାନୁ କହୁଥିଲେ। କାଲି ଶନିବାର ଥିଲା ବୋଲିକିରି କାଲି ଆଉ ନି ଯାଇନ। ଇହାଦେ ଯାଏସିଁ, ଟିକେ ରନ୍ଧା ବଢ଼ା ଯଦି ସାରିଦେମି ବେଲେ ଆମର୍ ଗାଡ଼ି ଅଛେ କି ନି ନ ପଚରାବାକେ ପଡ଼ବା। ଆଉ ବେଲେ କଟନ୍ ଶାଢ଼ୀ ଯେ ସମ୍ବଲପୁରୀ ପ୍ରିଣ୍ଟର ନିକେ ହେଟା ଘିନି ଯିମା ବୋଲୁଥିଲେ। ବେଲେ ଦେଖୁଁ କାଣା ହଉଛେ ଯେ ସେ ଆଜି ହେଟା ଖାଇ ପିଇକରି ମାନେ ବାହାରି କରି ପଲାବେ। ଆଉ ରହ ବୋଲିକିରି କହେଲାକେ ତ ଆଉ ନି ରହେନ ବୋଲଛନ୍, ବହୁତ ଦିନ ରହିଲିନ ବୋଲଛନ୍। ଆଉ କାଁ କର୍ମା, ଭଲ୍ ଥିଲେ ଯେ ବହୁତ ଭଲ୍ ଲାଗୁଥିଲା। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ପିଇ ଦେସି ଏଇଟା, କପଡ଼ା ଟିକେ ଶୁଖେଇକରି ତଲକେ ଯାଏସି। ଆଉ ଆଜି ତ ସଣ୍ଡେ ଅଛେ, ଆଉ ଇ ତାଙ୍କର୍ ନିକେ କୋଲେଷ୍ଟ୍ରଲ୍ ଟିକେ ବାହାରିଛେ, ବେଲେ ନିକେ ମାଛ ମାଂସ ଟୋଟାଲି ଆଉ ନି ଖାଇବାର୍ ନ, କିଛି ନି। ଅଣ୍ଡା ହେଟା ହେଥିର୍ ଲାଗି ରାନ୍ଧି ଦେସି, ବିନା କେଶର ବାଲା ଅଣ୍ଡା ଖାଏସନ୍। ଆଉ ଇଟା ଦେଖୁନ୍, ଛୋଟ୍ ଝୁରି ଆନଲେ ନ, ଇଟା ଝୁରି ଭାଜବ, ଇଟା ପଖାଲ୍ ଖାଏମା ବୋଲଛନ୍। ଆଉ ଇଆଡ଼େ ମୁଇଁ ଇଟା ପାଲଙ୍ଗ ଶାଗ ହେଦିନ ମାର୍କେଟ ଯାଇଥିଲି, ପାଲଙ୍ଗ ଶାଗ ମିଲଲା ଯେ ଆନିଥିଲି। ବେଲେ ପାଲଙ୍ଗ ଚିକେନ୍ ବନାମି ବୋଲି ଭାବିଛେଁ, ଦେଖୁଁ, ଚିକେନ୍ ମିଲି ପାରୁଛେ କି ନି ଯେ ଆଜି ମତେ। ବେଲେ ଇଟା ଭଜା ଭାଜ୍ମି କି ଅଧା ତାଙ୍କର୍ ଲାଗି ଭଜା ଭାଜ୍ମି ଆଉ ବାପାର୍ ଲାଗି ବେସର ବନେଇଦେମି। ଆଉ ହେଦିନର୍ ଯେନ୍ ଝୁରି ଯେନ୍ ରନ୍ଧା ହେଇଛେ, ହେଟା ବି ଗୁରୁଦୁଟେ ଅଛେ ତାଲି। ବେଲେ ଇଟା ଭାଜି ଦେଲେ ଦୁଇଟା ଖାଏବେ। ତ ଇଟା ଉପରେ ଭଗବାନ, ହେଦିନ ନି କହୁନ, ଯେନ୍ ଦୁର୍ଗନ୍ଧ ଗନ୍ଧିଛେ ଆମର୍ କିଚେନ୍ ଉପରେ, ଭଲା ମୁଇଁ ତଲେ ନି ରାନ୍ଧି, ମା ତ ଖାଇ ନି ପାରତି ନି ହେଲେ। ଆଉ ଏବ୍ ତକ୍ ଗନ୍ଧୁଛେ। ମୁଇଁ ଫିନାଇଲ୍ ଦେଇ ଦୁଆ କରି ମୁଇଁ ହେଦିନ ସଫା କରିଛେଁ। ଏନ୍ତା ସ୍ମେଲ୍ ମାଛ ଯେନ୍ ଧୁଇଲାଟା, ଏନେ ଧୁଇଲି କିନି, ତାର୍ ସବୁ ଇଟା ସବୁ ସଫା କରିକି ସେ ବଡ଼ ବଡ଼ ମାଛ୍ ଯେନ୍ ପୁରା ବହୁତ ଅସ୍କଟ ହେଇଯାଇଥିଲା ପୁରା। ଆଉ ଇଟା ଦେଖୁନ୍, ଇଟା କାନ୍ଦୁଲ୍ ଦାଏଲ୍ ଆଉ ଇଟା ଆମ୍ବୁଲ୍ ତେତେଲ୍ ପକେଇକି ରାନ୍ଧଲେ ଭଲ୍ ଲାଗ୍ସି। ତ ଇଟା ପୁରା ମସ୍ତ ବାସ୍ନା ହଉଛେ। ଇଟା ବନେଇଛେଁ ଦହି ବାଇଗନ୍, ଲମ୍ବା ଲମ୍ବା କରି ବାଇଗନ୍ କାଟିଦେଲି। ବାଇଗନ୍ ସବୁଥିରୁ ତୁନ୍ ଶାଗ୍ ଭିତରେ ବେଲେ ଶସ୍ତା ଅଛେ। ଗୁରୁଦୁଟେ ଘରେ ବାଇଗନ୍ ଅଛେ। ଇଟା ସକାଲର୍, କାଲିର୍ ମଡ଼ା ଦେଖୁନ୍, ଇଟା ମଡ଼ାର ଅବସ୍ଥା ଟିକେ ଦେଖୁନ୍, ପୁରାପୁରି ଛାଲ୍ ଛୁଲି ଛାଡ଼ି ଯାଇଛେ। ଏଟା ଆଲୁଚପ୍ଟେ, ସକାଲେ ସିଙ୍ଗଡ଼ା ଆଲୁଚପ୍ ହେଟା ଅନା ହେଇଥିଲା, ଜଲଖିଆ ଆଜି କିଛି ନି କରିନ, ହେଟା ଗୁଟେ ଅଗଲିଛେ ତାଲି ଏଟା। ଆଉ ରନ୍ଧା ବଢ଼ା ଚାଲିଛେ, କରୁଛେଁ। ତଲେ ଏଟା ରାନ୍ଧିଦେମି, ଉପରକେ ଯିମି, ଝୁରି ରାନ୍ଧମି। ଏଟା ଝୁନଗା ଆଲୁ ଭଜା ମୁଇଁ ଆଉ ତଲେ ହେଥିର୍ ଲାଗି ଏଟା ଆଇଁଷ୍ ବିଷର୍ ନି କରବାର୍ ନ। ଆଉ ନିକେ ଉପରେ ହେଦିନ ଯେନ୍ ମାଛ୍ ଯେନ୍ ସଫା କଲି, ଭଗବାନ, ପୁରା 2-3 ଦିନ ତ ଗନ୍ଧଲା ଘର୍, ଫିନାଇଲ୍, ରୁମ୍ ଫ୍ରେଶନର୍ ମାରି ମୁରା କରି ଅଛୁଁ। ମା ଏଟା ଇଆଡ଼େ ଶାଗ୍ ବାଛି ଦଉଛନ୍ ଏଟା। ଆଉ ତ ଏଇଟା ଦେଖୁନ୍, ଏଇଟା ଝୁରିକେ ରାନ୍ଧିଦେଲି, ଝୁରି ବେସାର୍ ବନେଇଦେଲି ସମକର୍ ଲାଗି, ଆଉ ଟିକେ ବାକି ରଖିଦେଇଛେଁ, ଇମାନଙ୍କର୍ ଲାଗି ଭାଜି ଦେମି ଯେ ପଖାଲ୍ ଖାଇମି ବୋଲଛନ୍ ଆଜି। ବେଲକେ ଆଜି ଇହାଦେ ଦେଖୁନ୍, ବାଜଲାନ 11:30। ଜଲ୍ଦି ଫଟାଫଟ୍ ରାନ୍ଧିଦେଲି ନା, ତଲରେ ରାନ୍ଧିଲି, ତାପରେ ଏଇଟା ରାନ୍ଧଲା ପରେ ତାପରେ ଇହାଦେ ମାର୍କେଟ ଟିକେ ଯିମୁ। ଆଉ କାଏଁଥିର୍ ଲାଗି ଯିମୁ ଯେ ମୁଇଁ ଚାଲୁନ୍ ଆଗକେ ଆପଣମାନଙ୍କୁ କହୁଛେଁ, ଆର୍ କାଣା ଘିନି ଯାଉଛେଁ ଯେ। ତ ଆମର୍ ଝୁରି ତ ହେଇଗଲାନ ଇହାଦେ, ଆଉ ବନ୍ଦ କରିଦେସି ଆଉ ତଲେ ନେଇକି ଥୋଇଦେମି, ତାପରେ ଯିମୁ ମାର୍କେଟ। ଆର୍ ଆସ୍ଲେ ଚିକେନ୍ ରାନ୍ଧମି। ଇଟା ପାଲଙ୍ଗ ଶାଗ୍ ସିଝେଇଛେଁ ଦେଖୁନ୍, ଆଉ ମାର୍କେଟରୁ ଆସ୍ଲା ପରେ ଚିକେନ୍ ରନ୍ଧା ହେବା। କମଲ ଦେଇଥିଲେ। ଆଚ୍ଛା, 3 ମାସ ଆଗରୁ ଶୀତ୍ ଦିନ ପରେ ଦେଇଥିଲେ ଯେ ନି ଆନିଥେ। ଯେନ୍ ପିନ୍ଧିଥିଲି ତ ଏନ୍ତା ଶାଢ଼ୀ ହିଁ। ହେଟା ସିମେଣ୍ଟ କଲର୍ ଥିଲା। ଏଇଟା ମାନେ ବଢ଼ିଆ ଲାଗ୍ବା। ଏଇଟା କେତେ? 1200 କେତେ? ଏ କଟବା ଯେ ପଇସା। ଏଇଟା ଦିଅ ତ। ଆଉ ନି ଦେଖ ନ, ହେଲା। ନାଇଁ, ଦେଖାବେ ବେଲେ ଦେଖମି। ହଁ, ସତ୍ କଥା, ଯେନ୍ଟା ଗୁଟେ ଦେଖିଦେଲେ କେନି, ଅଲଗାଟା କିଛି ଭଲ୍ ନି ଲାଗେ ନ। ପହଲା ଯେ ଚଏସ୍। ନାଇଁ, ନାଇଁ, ଆମେ ଯେନ ଅଛୁଁ, ସେନ ସମ୍ବଲପୁରୀ ଶାଢ଼ୀର ଆଦର ନାଇନ। ହେତେ ବେଶୀ ନାଇଁ। ଏଟା ଗୋଟେ ଭଲ। ଏଟା ଏକା ଏକା ଡିଜାଇନ ଅଛି। ଏକାଟା। ଡିଜାଇନ ଟିକେ ଟିକେ ଅଲଗା ହେବା। ହଁ, ଏଇଟା ଭଲ ଲାଗୁଛି। ନୂଆ ଦେବ କାଁ ହେବା ଗୋ? ବସବ କେଁ? ହେଟା କଟନ୍ ଶାଢ଼ୀ ବାଛି ସାଇଲୁନ, ଆଉ ନିକେ ଏଇଟା ସମ୍ବଲପୁରୀ ଶାଢ଼ୀ ମାନେ ଟିକେ ଦେଖୁଛୁଁ, କେନ୍ତା କେନ୍ତା ନୂଆ ନୂଆ ଡିଜାଇନ ମାନେ ଆଇଛେ ଦେଖ ବୋଇଲେ ଯେ ନିକେ। ଏଇଟା ଦେଖୁଥିଲୁ ଡବଲ ବର୍ଡର ବାଲା, ବାକି ଡବଲ ବର୍ଡର ବାଲାନୁ ନିକେ ସିଙ୍ଗଲ ମାନେ ବେଶୀ ଭଲଟା ମାନେ ଥିଲା, ପୁରା ମସ୍ତ ଲାଗୁଥିଲା ଶାଢ଼ୀ ଦୁଇଟା ବାହାରେ ଯେନ୍ ଥିଲା। ସେଟା ଦେଖମା ଦଶହରା ମାସ ଆଡ଼େ ଘିନଲେ ଘିନମି ନୂଆଖାଇ ବେଲକେ ନି ହେଲେ। ଆଉ ଇ ଡବଲ ବର୍ଡର ତ ଗୁଟେ ହେଟା ଇ ଉଆଁସ ବେଲେ ହେଟା ପିନ୍ଧିଥିଲି, ମତେ ଏତେ ଖାସ୍ ନି ଲାଗବାର୍। ସେ ପିନ୍ ମାରଲା ବେଲକେ ନିକେ ପୁରା ସାଇଜ୍ ନି ହୁଏ, ଆଉ ସିଙ୍ଗଲ ବର୍ଡର ବାଲା ଭଲ୍ ଏ। ବାହାରେ ଦୁଇଟା ଦେଖିଥିଲି, ମୁଇଁ ଭୁଲି ଗଲି ଭିଡ଼ିଓ ବନାବାରଟା, ବାକି ଏତେ ମସ୍ତ ଲାଗୁଥିଲା, ବ୍ଲୁ ଆଉ ବ୍ଲାକ୍‌ରେ ଗୁଟେ ଥିଲା, ବହୁତ ବଢ଼ିଆ ଲାଗୁଥିଲା। ଏଇଟା ଦେଖୁନ୍, ସବୁଟା ଅରେଞ୍ଜ କଲର୍‌ରେ ଏଇଟା ମାଗିଥିଲି ନିକେ, ଅରେଞ୍ଜଟା ଟିକେ ଏଇଟା ସବୁ ଦେଖୁଥିଲୁ। ତାପରେ ସେନୁ ମାର୍କେଟରୁ ଆସ୍ଲୁ, ଆଉ ମୁଇଁ ଶାଢ଼ୀ ସୁଢ଼ା ବି ଆଉ ନି ପାଲ୍ଟିନ ଶାଢ଼ୀ, ଆଉ ଡାଇରେକ୍ଟ ରାନ୍ଧିଲି। ଏଇଟା ପାଲକ୍ ଚିକେନ୍ ବନେଇ ସାରିଲିନ ଦେଖୁନ୍, ଆଉ ତାଙ୍କର୍ ଲାଗି ଏଇଟା ଭଜା। ତାପରେ ତାୱାରେ ଏକା ଭଜା ଭାଜି ଦେଲି, ଯେନ୍ ଝୁରି ଟିକେ ଯେନ୍ ରଖିଥିଲି, ଆଉ ଏଇଟା ପାଲକ୍ ଚିକେନ୍ ବନେଇଛେଁ। ପାଲକ୍ ଶାଗ୍‌କେ ନିକେ ଗ୍ରାଇଣ୍ଡିଙ୍ଗ କରିକରି ମସଲା ଯେନ୍ତା କଷନ୍ ନିକେ ସେ କଷିକରି ତାପରେ ଏଇଟା ଦେଇ ଦେଇକରି ତାପରେ ହେଟା ଚିକେନ୍ ଦେଇ ଦେଇଛେଁ। ତ ଆପଣମାନେ ସବୁବେଲେ ମତେ ପଚରାସନ୍ କି କାଣା ଖାଏସ ଦିଦି ବୋଲିକିରି, ଆଉ ଏଇଟା ହଉଛେ ମୋର୍ ଲଞ୍ଚ। ଦେଖୁନ୍, ଆଜି ପାଲକ୍ ଚିକେନ୍ ଆଉ ମାଛ୍ ଅଣ୍ଡା ଭଜା, ଆଉ ହେଟା ଝୁରି ରଖିଛେଁ ଖାଲି ଫଟୋ ଉଠାବାର୍ ଲାଗି ଜଷ୍ଟ। ଝୁରି ନି ଖାଏ, ମତେ ସାନ୍ ଝୁରି ବିଲକୁଲ ବି ଭଲ୍ ନି ଲାଗେ, ନା ବେସର ନା ଭଜା କିଛି ବି ଭଲ୍ ନି ଲାଗେ। ଆଉ ଏଇଟା ହଉଛେ ବଟର୍ ମିଲ୍କ। ତ ଏଇଟା ଏକା ମୋର୍ ଲଞ୍ଚ ଅଛେ, ଆଉ ଏତ୍କି ସାରା ଖାନା, ବହୁତ ସାରା ଖାନା ଖାଏସି ଗୁଟେ ଟାଇମ୍‌ରେ, ଆଉ ଟିକେ ଟିକେ କରି ହେନ୍ତା ସବୁବେଲେ ନାଇଁ ଖାଏଁ, ଥରେକେ ପୁରା ପେଟ୍ ଭର୍ତ୍ତି ଖାଇଦେସି। ସମସ୍ତେ ଖାଇସାଇଲେନ, ଆଉ ଆୟୁଷ ବି ଖାଇକରି ଗଲେନ, ରିଶାକେ ତଲକେ ନେଇଛନ୍, ଇଶା ବି ଖାଇସାରିଲାନ, ମୁଇଁ ଖାଇଲିନ, ଇମାନେ ନି ଆସବାର୍ ତାଲି ଖାଇବାର୍ ଲାଗି। ତାପରେ ଏଇଟା କପଡ଼ା ଲତା ଟିକେ ଚନ୍ତା ଚୁନ୍ତି କରୁଥିଲି, ଆଉ ଘର ଦୁଆର କେନ୍ତା କେଚକେଚା ହେଇକରି ପଡ଼ିଛେ ଦେଖୁନ୍। ଆଉ ଇଟା ନିକେ ସନ୍ଧ୍ୟାର ଭିଡ଼ିଓ, ଯେନ୍ତା ଚାଲିଯିବା ଲାଗି ବାହାରଲି ନିକେ ଘଡ଼ଘଡ଼ି ବିଜଲି ମାରଲା, ବର୍ଷା ବୁର୍ଷି କିଛି ନି, ଖାଲି ଧୁଗା ପବନ। ତ ଏଇଟା ମୁଇଁ ଶାଢ଼ୀ ମାନେ ଯେନ୍ଟା ଅଠା ଦେଇଥିଲି ନିକେ ଏଇଟା ସବୁ ଆଇରନ୍ କରୁଛେଁ। ଆଉ ଇହାଦେ ଦେଖୁନ୍, ଇଟା ଆମର୍ ପ୍ରଧାନମନ୍ତ୍ରୀ 3 ନମ୍ବର ଥର୍ ଆଜି ଶପଥ ନେଲେ, ଆଉ ଏତାନୁ ବଡ଼ ଖୁସି ଖବର କିଛି ବି ନି ସେ ଆମର୍ ଲାଗି। ଆଉ ସେ ଇଶା ବି ଦେଖୁଥିଲା, ଇଶା ବି ତାର୍ ରାଜନୀତିରେ ପୁରା ଫୁଲ୍ ଇଣ୍ଟରେଷ୍ଟ ହେଲା, ସେ ଦେଖୁଥିଲା। ଇଟା ଇଆଡ଼େ ପାଖେ ଲଗେଇ କରି ଇଟା ଦେଖି ଦେଖି କରି ଇଟା ମୁଇଁ ଆଇରନ୍ ମାରୁଥିଲି। ଆଉ କେନ୍ କେନ୍ ମନ୍ତ୍ରୀ ମାନେ ସବୁ ହେଟା ସବୁ ଶପଥ ନେଲେ। ଆଉ ଏଇଟା ଦେଖୁନ୍, ଏଇଟା ସବୁ ଆଇରନ୍ ମାରଲି ଚାରିଟା ଶାଢ଼ୀ, ତାପରେ ଏଇଟା ଚନ୍ତି ଦେଇଛେଁ, ରଖିଦେସି। ଆଉ ନିହେଲେ ନି ରିଶା ଆସଲେ ଫେର୍ ଯେନ୍ଟା କି ସେଟା କରିଦେମା। ଆଉ ଇଶା ଏଇଟା ଦେଖୁଛେ ତାଲି। ଆଉ ରାନ୍ଧବାର୍ ଟାଇମ୍ ହେଇଗଲାନ, 8 ବାଜିଗଲାନ। ତଲକେ ଏଇଟା ମୁଇଁ ଯାଉଛେନ, ରନ୍ଧା ବଢ଼ା କାଣା କରମି ଯେ କିଛି ଡିସାଇଡ଼୍ ନି କରବାର୍ ତାଲି। ଆଉ ଚନା ହେଟା ସକାଲେ ବୁତରେଇଥିଲି, ଆଉ ଏଇଟା କପଡ଼ା ଲତା ବି ଏଇଟା ଅଧା ଅଛି ତାଲି, ଆସଲେ ବାକି ଏଇଟା ଚନ୍ତିମି ସବୁ, ଅଧା ଚନ୍ତିଛେଁ, ଏଇଟା ରଖବାର୍ ନି ତାଲି। ତ ଆସି ବୋଲେ ରାନ୍ଧି ବାଢ଼ି କରି ଆସଲେ ରାତିରେ ହେଟା ସବୁ ଚନ୍ତିମି। ସକାଲେ ଯେନ୍ ଶାଢ଼ୀ ପିନ୍ଧିଥିଲି ତାର୍ ବ୍ଲାଉଜ୍ ବି ଆଉ ନି ଖୁଲିନ, ସେ ଶାଗୁଆ କଲର୍ ଶାଢ଼ୀ, ସିଫନ୍ ଶାଢ଼ୀ ପିନ୍ଧିଲି ଯେ। ଆଉ ଇହାଦେ ଏଇଟା ଆଲୁ ଆର୍ ଫୁଲକୋବି ତରକାରୀ ରାନ୍ଧମି, କଟାକୁଟି କରୁଛେଁ, ଚନା ସିଆଡ଼େ ସିଝେଇ ଦେଇଛେଁ। ଇହାଦେ ଦେଖୁନ୍, ରୁଟି ବନଉଛେଁ। ଆଉ ଏଇଟା ଏତ୍କିଟେ ରୁଟି ଏଇଟା ଅଛେ ତାହେଲେ, ଆଉ ଏଇଟା ଫୁଲକୋବି ଆଲୁ ତରକାରୀ। ଆଜି ନିକେ ପଖାଲ୍, ସକାଲେ ଭାତ୍ ନି ହେଲା, ବେଲେ ପଖାଲ୍ ବି ନିନ। ଏଇଟା ବାସି ପଖାଲ୍ କାଲିରଟା ଅଛେ, ଏଇଟା ଟିକେ ଯେନ୍ ଅଛେ, ମାନେ ହେଲେ ଦାଦା ପଖାଲ୍ ଖାଏସନ୍, ବାକି ଆଜି ଦାଦାର୍ ଲାଗି ବି ରୁଟି ହେଇଛେ, ସେ ଆଜି ରୁଟି ଖାଇବାକେ ପଡ଼ବା। ଆଉ ଏଇଟା ତ ଦେଖିଲେ, ଏଇଟା ଆଲୁ ଫୁଲକୋବି ତରକାରୀ, ଆଉ ଇଆଡ଼େ ଏଇଟା ଚନା ଭଜା। ତ ମୁଇଁ ପୁରା ତିନିଟା ଚାରିଟା ଥରକେ ଲଗେଇ ଦେସି, ଆଉ ଗୁଟେ ଗୁଟେ କରି ନି ଖେଲେ, ଦୂରେ ରୁଟି କରବାକେ ପଡ଼୍ସି। ସେଥିର୍ଲାଗି କେତେ ଗୁଟେ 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 କରି କେତେ କରି କରବେ ହେଲେ, ଥରକେ ଚାରିଟା ଲଗେଇଦେଲେ ନିକେ ଥରକେ ସେକି ଯା। ସକାଲର ଝୁରି ବି ଅଛେ ତାହେଲେ। ସେ କାଣା ଗନ୍ଧୁଛେ? ମା, ଫୋନ୍ଟେ ଘିନ ଗୋ। ଦେଖୁନ୍, ସବୁ କାମ୍ ଧାମ୍ ସରଲା, ଆଉ ସମସ୍ତଙ୍କୁ ଖାଇବାକେ ଦେଇଦେଲିନ, ଆଉ ଏଟା ଗ୍ୟାସ୍ ଫ୍ୟାସ୍ ସବୁ ସଫା କରିକିରି ଫେର୍ ଘାଏ ଯାଉଛେଁ ଉପରକେ, ତାଙ୍କର୍ ଲାଗି ଖାଇବାରଟା ଧରିକିରି। ଇହାଦେ 10 ବାଜିଗଲାନ, ଆଉ ଇସା ହେଟା ରିସାକେ ନେଇକରି ଗଲାନ। ତାପରେ ମୁଇଁ ବି ଚାଲଲି, ଗୁରସ୍ ଟିକେ ହେଟା ବାହାରେ ଅଛେ, ଛିଡ଼ି ଯିବା ନି ହେଲେ। ଏଟା ସକାଲେ ଏଟା ବାପା ଖାଏସନ୍, ସକାଲର୍ ଜଲଖିଆରେ ରଖିଦେମା, ଆଉ ଫେର୍ ଉପରକେ ଯିମି। ଏଟା ସମସ୍ତଙ୍କୁ ଥରେକେ ଖାଇବାକେ ଦେଇଦେଲି, ଆଉ ଫ୍ରିଜରେ କେନ୍ ଗୁରସ୍ ରଖବାର୍ ଲାଗି ବି ଜାଗା ନିନ କିଛି।